Hey everyone, welcome back to my YouTube channel. ଆଉ ଆଜିର ଭିଡିଓଟା ମୁଇଁ ଷ୍ଟାର୍ଟ କରୁଛେଁ 9 ବଜେ ଆଡ଼େ। ଆଉ ଭାବୁଥିବ ଏଇଟା ମୁଇଁ କାହିଁ ଯାଉଛେଁ ଏତେ ବର୍ଷା ଥି? ଏଇଟା ମୁଇଁ ବାହାରିଛେଁ ଟ୍ରେନିଂ ଲାଗି PHC hospital ନିକେ ଏଟା ଯାଉଛେଁ। ଏଟା ଯେନ୍ଟା କି ଅଛେ ଆମର୍ ଇ କୁଲୁଣ୍ଡି ନୁ। କୁଲୁଣ୍ଡି ଗାଁଟା ହଉଛେ ଆମର୍ ପଞ୍ଚାୟତ, ଆଉ ଆମର୍ ଗାଁ ନୁ କୁଲୁଣ୍ଡି ପଞ୍ଚାୟତଟା ପାଖେ ଅଛେ। ରୋଡର ଅବସ୍ଥା ବହୁତ ଖରାପ, ବହୁତଟେ ପାଏନ୍ ବର୍ଷୁଥିଲା, ଏବେ ଛାଡ଼ିଛେ ଏଇଟା। ବେଲେ ଏଇଟା ମୁଇଁ ବାହାରି ପଡ଼ଲି ଝଟପଟ କରି ଆଉ ଯାଉଛେଁ। ଝିଅକେ ଘରେ ଛାଡ଼ି ଦେଇଛେଁ, ତାର୍ ବାପା ରଖିଛନ୍। ଫାଇଲେରିଆ ମେଡିସିନ୍ ଖୁଆବାର୍ ଲାଗି ଏଟା ସେକେଣ୍ଡ ଫେଜ୍ରେ ଏଟା ଆମକୁ ଟ୍ରେନିଂ ଦଉଛନ୍। ଫାର୍ଷ୍ଟ ଫେଜ୍ର ଟ୍ରେନିଂ ସର୍ଲାନ। ଆଉ ଦେଖ, ଏଟା ଚାରିଆଡ଼େ କେତେ ହରିୟାଲି ଅଛେ। ଆଉ ଏନକେ ଚାଷୀମାନେ ତାକର୍ ଖେତ୍ ମାନକୁ ଦେଖି ଆସିଛନ୍ ବଡ଼ ଭାଗି ଲୋକ୍। ପହ୍ଲା ବି ରୁଆ ଚାଲିଛେ ଗୁଟେ ଗୁଟେ ସାଇଡ୍ ଆଡ଼େ। ଆଉ ଇଆଡ଼େ ଯେନ୍ ଦେଖୁଛ ତାର୍ ଆର ଫାଲେ ହେଟା NH ଆଏ। ଆଉ ମୁଇଁ ଇ ସାଇଡ୍ରେ ଆସୁଛେଁ କଚା ରୋଡ୍ ସାଇଡ୍ ଆଡ଼େ। NHରେ ବହୁତ ଗାଡ଼ି ମଟର ଯାଉଥିସି। ଏନ୍ତା ବର୍ଷା ଥି ଗାଡ଼ି ମାନେ ବଡ଼ ବଡ଼ଟା ସ୍ପିଡ୍ ଚଲାସନ୍ ଯେ ପୁରା ଭିଜି ଯିବାର ଭଲିଆ ହେସି। ହେଥିର୍ ଲାଗି ମୁଇଁ ଇଆଡ଼େ କଲେ କଲେ କରି ଆସୁଛେଁ ଇ କଚା ରାସ୍ତାରେ। ଆଉ NH ଥି ମତେ ବର୍ଷା ମାସେ ବି ହେନ୍ତେ ଡର୍ ଲାଗ୍ସି, ଢୁସି ଢୁସା ବି ଦେବେ, କାଏଁ ଭରସା। ଆଉ ଇଆଡ଼ୁ ହିଆଡ଼ର ଅପେକ୍ଷା ଇଆଡ଼ୁ ଜଲ୍ଦି ବି ପହଞ୍ଚିମି। ଆଉ ଦେଖ, ଇନ ପହ୍ଲା ରୁଆ ଚାଲିଛେ, କେନ୍ତା ଜରି ମାନେ, ରଙ୍ଗୀନ ରଙ୍ଗୀନ ଜରି ମାନେ ଉଢ଼ିକିନା ଇଟା ପହ୍ଲା ରୁଇବାର୍ ତ ନାଇଁ, ପହ୍ଲାକେ ଘିଚୁଛନ୍। ଆଉ ଇଟା ଯେହେତୁ ସକାଳ ଟାଇମ୍ ହେଇଛେ, ଆଉ ଇନୁ ଘିଚି ସାରବେ, ଭାତ୍ ଭୁତି ଖାଇ ସାରଲେ ଫେର୍ ରୁଇବେ। ଆଉ ଏଟା ଗୁଟେ ଖଲ ଖଲ କରି ଆବାଜ ଆସୁଥିଲା ବେଲେ ମୁଇଁ କାଣା ଆସୁଛେ ବୋଲିକିନା ଚମକି ପଡ଼ଲି। ଦେଖଲି ବେଲେ ନୁ ଲିଆ ବାଗିରଟେ ଅଛେ ହେଟା। ଆଉ ହେଟା ଲାଗି ଟିକେ ଦେଖେଇ ଯାଉଥିଲି ପାସ୍କେ। ମୁଇଁ ଇଟା ଭିଡିଓ କରୁଛେଁ ବେଲେ ଜନେ ଦେଖୁଥିଲେ, କାଣା କରୁଛେ ମୋବାଇଲଟା ଧରିକିନା ଭାବିଥିବେ। ଆଉ 10-12 ଜଣ ହେଇଯିବେ ଯାହେଲେ ପହ୍ଲା ଘିଚୁଛନ୍। ଆଉ ଏନ୍ତା ଫୁଲ୍ ଦେଖ, ଏନ୍ତା ଫୁଲ୍ ମତେ ଡର୍ ଲାଗ୍ସି। ସେ ମୁଇଁ ଛୋଟ୍ଟେ ଥିଲି ବେଲେ ମୋର୍ ସାଙ୍ଗମାନେ ହେତେ କହେସନ୍ କି ପେତେନ୍ ରହେସି ହେ ଫୁଲ୍ରେ ବୋଲିକିନା କହୁଥିଲେ। ଆଉ ଇନ ଛୁଆମାନେ ଦୁଇଟା ମତେ କିର୍ଲଉଥିଲେ କାହିଁ ଯାଉଛ ବୋଲିକରି। ଆଉ ଏଟା ଗୁଟେ ମାମୁଁ ଘରର୍ ଘର୍। ଆଉ ଏଇ ଗଛେ କେତେଟେ ମୟା ଫଲିଛେ। ମୋର୍ ଲାଗି ଯୋଡ଼େ ତୁଲି ଦେଇଥିବ ବୋଲିକିନା କହେଲି, ବଏଲେ ହଁ ବୋଲିଥିଲେ, ଆଏଲା ବେଲେ ନେମି ଇନୁ। ଆଉ ମତେ ପଚରୁଛନ୍ କି କାହିଁ ଯାଉଛ ବାଞ୍ଜି ବୋଲିକରି, ବେଲେ ମୁଇଁ ମିଟିଂ ଯାଉଛେଁ ବୋଲିକିନା କହେଲି, ବେଲେ ଓହୋ, ଏତେ ଖରାଥି ହେଲେ ଆସିଛ ବୋଲିକିନା କହୁଛନ୍। ବେଲେ ମୁଇଁ କହୁଛେଁ କି କାଁ କରବ, ଯେତେବେଲେ ଡାକବେ ହେତେବେଲେ ଆସ୍ବାର୍କେ ପଡ଼ବା, ଡ୍ୟୁଟିଟା ଡ୍ୟୁଟି ଏ ବୋଇଲି, ବେଲେ ହଁ, କାଁ କରବ ହେଲେ ଯ ବୋଲିକିନା କହେଲେ। ହେନ୍ତା ମଜାକ୍ କରୁଥିଲି, ଜହ ପାଏନ୍ ବର୍ଷୁଥିଲା ଆଉ ଆସିଛେଁ ଯେ ହେଥିର୍ ଲାଗି। ପହଞ୍ଚି ଆଇଲିନ ପାଖାପାଖି, କଞ୍ଚା ରାସ୍ତା ବି ସରିଯିବା, NH ଆଡ଼କେ ପଲେଇ ଆଇଲିନ। NH ନୁ ଯେନ୍ ପହଞ୍ଚିମି, ତାର୍ ଟିକେ ଆଗକେ ହିଁ ମେଡିକାଲଟା ଅଛେ। ଅଧା ଟିକେ ଭିଜି ଗଲାନ ମୋର୍ ଗୋଡ଼୍, ଇ କାଦୋ ଲାଗି ହେଲେ କାଣା କରମି ହେଲେ। ଆଉ ବହୁତ ଖରାପ ହେଇଛେ ରାସ୍ତାଟା, ପହ୍ଲା ରୁହି ଦେଲେ ହେଇଯିବା। ଢୁଡ଼ା ଖାଲ୍ କେଥନି କେତେ। ଆଉ ଇ ଘରଟେ ଯେନ୍ ଦେଖୁଛ, ଏଟା ବି ଇ ଘରେ ଗୁଟେ ମାୟା ଗଛ ଅଛେ ଯେ ବହୁତ ମିଠା ଲାଗ୍ସି। ଆଉ ଇଟା ଦେଖ, ମତେ ବଢ଼ିଆ ଲାଗଲା ଇ ଘରକେ, କେତେ ସୁନ୍ଦର କାଠ ରଖିଦେଇଛନ୍, ଭିଜେ ବି ନାଇଁ ବର୍ଷା ମାସେ। ଆରାମ ସେ କାଠ ଆନବେ, ସୁଖାଟା ଆଉ ରାନ୍ଧବେ ଡାଇରେକ୍ଟ। ଆଉ ଇ ଘରେ ଜଣେ ରହୁଥିଲେ, ନାଇଁ ରହବାର୍ କେଁ କେହି, ଖାଲି ପଡ଼ିଛେ, ପୁରା ତାଲା ପଡ଼ିଛେ। ଦେଖ କେତେ ଗାଡ଼ି ମଟର ଆଉଛେ, ଏନ୍ତା ଗାଡ଼ି ମଟର ଆସୁଥିବା, ଆଉ ହେଲେ କିଏ ଆସ୍ବା ଏନ୍ତା ବର୍ଷା ଥି? ମତେ ତ ଡର୍ ଲାଗ୍ସି, ଢୁସି ଦେବେ ଭାବସି ମୁଇଁ। ଆଉ ଦେଖ, ପହଞ୍ଚି ଆଇଲିନ। ଏଟା ଯାଉଛେଁ, ଇନୁ ଇ ଟିକକ ବି ନୁହେଁ ବନାନ୍, NH କେ ଲାଗିକିନା ଅଛେ, ଫିର୍ ଭି ନୁହେଁ ନାଇଁ ବନେଇ। ଆଉ କେତେ ଡେଗିକିନା ଯିବାର୍କେ ପଡୁଛେ ଏଇଟା। ଆଉ ଇଟା ବି ଏଥର ବନିଛେ ନୂଆ ନୂଆ। ଆଉ ଇ ନଲକୁଆଁଟା ବି ଯେନ୍ ଦେଖୁଛ, ଇଟା ବି ନୂଆ ନୂଆ ବନିଛେ। ପାଏନ୍ ଟିକେ ମାରି ଦେଖମି ଏଛେନୁ ବାହାରବା କି ନାଇଁ ଯେ। ଗୋଡ଼ ଟିକେ ଧୁଇମି, ଗୋଡ଼ଟା ପୁରା କାଦୋ ହେଇଯାଇଛେ। ଆଉ ବେଲେ ଇନୁ ନାଇଁ ବାହାରବାର୍ ପାଏନ୍, କହେଲେ ଇହାଦେ ଏନୁ କି ନାଇଁ ବାହାରବାର୍ ନଲକୁଆଁରେ, ଅଲଗା ଇ ପୁରୁଣା ନଲକୁଆଁରେ ପାଏନ୍ ମାରିକିନା ଗୋଡ଼ ଧୁଇ ହ ବୋଇଲେ, ବେଲେ ଇ ନଲକୁଆଁକେ ଆସ୍ଲି ଆଉ ଏଟା ପାଏନ୍ ମାରୁଛେଁ। ଆଉ ଗୋଡ଼ ଟିକେ ଧୁଇ ହେଇଯିମି ଏଛେନୁ। ଆଉ ପଚରାମି କେନ୍ ହଲ୍ରେ ମିଟିଂ ହଉଛେ ଯେ, ଆଉ ସେ ହଲ୍କେ ପଲାମି ନ। ଏଟା ଗୁଟେ ହଲ୍, ଆଉ ଇ ହଲ୍ରେ ହଉଛେ ବୋଇଲେ ବେଲେ, ଆଉ ଇଟା ଗୁଟେ ହଲ୍ ଇ ସାଇଡ୍ରେ ଅଛେ ଦେଖୁନ୍। ଇନ ଫେର୍ କନଷ୍ଟ୍ରକ୍ସନ୍ କାମ୍ ମାନେ ଚାଲିଛେ। ଇଆଡ଼େ ଇ ହଲ୍ ନ ହଉଛେ ମିଟିଂ ବୋଇଲେ ବେଲେ ମୁଇଁ ହଲ୍କେ ଏଛେନୁ ପଶମି। କେତେଟେ ଚପଲ୍ ଅଛେ ଦେଖୁନ୍, କେତେ ଲୋକ୍ ଆଇଲେନ। ଆଉ ଇନ କାଣା ଗୁଟେ କରୁଛନ୍ କାଗଜ ପତର କାମ୍। ଆଉ ଇନ ନାନୀମାନେ କେତେଟେ ଆସିଛନ୍। ଦେଖ, ସବୁ ଆଶା ଅଙ୍ଗନବାଡ଼ି ୱାର୍କର ମାନେ ପହଞ୍ଚି ଗଲେନ। ଇଟା ସାର୍ ଟ୍ରେନିଂ ଦେବାର୍ ଲାଗି ବି ଆସି ସାଇଲେନ। ମୁଇଁ ପଛେ ଆସ୍ଲି। ଆଉ ଟିକେ ଆପଣଙ୍କୁ ଶୁନଉଛେଁ ଆମର୍ ଟ୍ରେନିଂ ବିଷୟରେ, ଟିକେ ଶୁନି ପକ ସାର୍ କାଣା ବୁଝଉଛନ୍ ଯେ। ଆପଣ ମପ୍ ବୋଲି ଲେଖି ଦଉନ୍ ନେ। ତାର ମାନେ ହଉଛେ ଯେ ଆମେ 7 ଦିନ କାମ କଲା, 2 ଦିନଟା କିଛି ଲେଖିନି ବୋଲି। ଲାଷ୍ଟ 2 ଦିନଟା ମପ୍ ଅପ୍ ଲେଖି ଦଉନ୍। ଆଉ ଦେଖ, ଏତିକି ସବୁ ଆମକୁ ଟ୍ରେନିଂ ଦେବାର୍ ଲାଗି ଆସିଛନ୍। ସମସ୍ତେ କିଛି କିଛି କହେଲେ। ଆଉ ଏଟା ସାର୍ କହୁଛନ୍ କି ଯେତେବେଲେ ଫାଇଲେରିଆ ମେଡିସିନ ବାଣ୍ଟିବ, କେନ୍ତା ହାଇଟ୍ ମେଜରମେଣ୍ଟ କରବ ଯେ ଟିକେ କର ବୋଇଲେ, ବେଲେ ନାନୀ ଗୁଟେ କରୁଛନ୍, ବେଲେ ସେମାନେ ଆଗାଡୁ ନାପୁଛନ୍। ଆକ୍ଚୁଆଲିରେ ହେନ୍ତା ନାପବାର୍ କଥା ନୁହେଁ ସେ, ବେଲେ ସେମାନେ ଠିକ୍ ଠାକ୍ ବତାଲେ। ଆଉ ଦେଖ, ଏନ୍ତା ମାପବ, କେତେବେଲେ ବି ଆଗାଡ଼େ ଫିତା ନାଇଁ ରଖବ, ଆଉ ପଛଆଡ଼େ ଫିତାକେ ରଖବ, ଆଉ ମୁନୁଷ୍କେ ଆଗଡ଼େ ଠିଆର୍ କରବ। ଆଉ ଦେଖ, ଇଏ କେତେଟା ମେଡିସିନ ଖାଏବା ବୋଲି ପଚରଉଛନ୍, ବେଲେ ତାଙ୍କର୍ ହାଇଟ୍ ଅନୁସାରେ 3 ନମ୍ବରଟା, ତିନିଟା ଆଇଭରମେକ୍ଟିନ୍ ମେଡିସିନ ପଡ଼ଲା, ବେଲେ ସେମାନେ ତିନିଟା ଖାଏବେ ବୋଲି ସମସ୍ତେ କହେଲୁଁ। ଟ୍ରେନିଂ ସରିଗଲା, ସେନ ଲଞ୍ଚର ବି ସୁବିଧା କରିଥିଲେ। ମୁଇଁ ହରବରେ ତରବରେ ଖାଇଲି, ଭିଡିଓ ସୁଟିଂ କରି ନାଇଁ ପାରଲି। କାଁ ହେଲା ଯେ କି ଝିଅ ଇଆଡ଼େ କାନ୍ଦୁଛେ ବୋଲିକିନା କହେଲେ ତାର୍ ବାପା, ବେଲେ ମୁଇଁ ହରବରେ ତରବରେ ଖାଇଥିଲି। ଆଉ ପୁରା ତରସରଟା ସ୍ପିଡ୍ ପଲଉଛେନ ଧାଁ ଧଁ ବଢ଼େଇକିନା। କାଁ ହେଲା ଯେ କି ଛୁଆ କାନ୍ଦୁଛେ ବେଲେ ପୁରା ଜୀବନ ସର୍ କରସି। ଦେଖ, କେତେ ଫେର୍ ପାଏନ୍ ବର୍ଷିଥିଲା ଆମର୍ ଟ୍ରେନିଂ ଚାଲୁଥିଲା ବେଲେ, ଫେର୍ ପୁରା ଭରି ଯାଇଛେ ବନ୍ଧ ଭଲିଆ। ହେଲେ କାଁ କର୍ମି, ଡେଗି ଡୁଗା କିନା ଯାଉଛେଁ ମାଡ଼ି ମୁଡ଼ା କରି। ଛୁଆ ବେଲେ ତ ମତେ ପାଏନ୍ ଖେଲବାର୍ ଲାଗି ବହୁତ ମନ୍ ଲାଗୁଥିଲା, ଲେକିନ୍ ଏଥର ହେନ୍ତା ପାଏନ୍ ଦେଖଲେ କେଚ୍ କେଚ୍ ଲାଗ୍ସି। ରହିଲି, ନମସ୍କାର। ମୋର୍ ଭିଡିଓକେ ମୁଇଁ ଇନୁ ଏଣ୍ଡ କରୁଛେଁ। ଯଦି ମୋର୍ ଭିଡିଓ ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବ ଆଉ ବେଲ୍ ଆଇକନ୍କେ ଦବାବାର୍ ନାଇଁ ଭୁଲବ।